ମତେ ହେଲା 74 ବରଷ, 50 ସାଲେ ମୋର୍ ଜନମ୍। ଦେଶ୍ ସ୍ୱାଧୀନ୍ ହେଲା 3 ବରଷ ପରେ ମୋର୍ ଜନମ୍ ଏ। ସେତେବେଲକେ ଏନ୍ତା ରୋଡ୍ ରାସ୍ତା ନାଇଁ ଥାଇ, ମେଟାଲ୍ ଗେଟିର୍ ରୋଡ୍ ଥିଲା ବରଗଡ଼ନୁ ପଦମପୁରକେ। ଯୁଡ଼େ ବସ୍ ଖାଲି ଆ ଯା ହଉଥିଲା, ଆର୍ ଏନ୍ତା ପୁଚୁଡ଼ି ପାଚୁଡ଼ି ଗାଡ଼ି ମାନେ ନା ଚିହ୍ନା ନାଇଁ ଥାଇ। ପହେଲା ହେଇକରି ମତେ 10 ବରଷ ହଉଥିଲା ବେଲକେ କାଠ ଗାଡ଼ି ଗୁଟେ ଆ ଯା ହେଲା। ସେ ସମୟକେ 90 ସାଲନୁ ମୁଇଁ କବିତା ଲେଖା ଆରମ୍ଭ କଲି। ପହେଲା ଲେଖଲି ଢୋଡ଼ଉ ବରଗଛ୍। ଢୋଡ଼ଉ ବରଗଛ୍ ବୋଲେ ବୁଢ଼ା ବରଗଛ୍। ସବୁ ଗାଁରେ ଗାଁ ମରସେଁ ଗୁଟେ ଗୁଟେ ବରଗଛ୍ ନାଇଁ ଥିସି କାଏଁ? ବୁଢ଼ାମାନେ ଜଗେଇଥିସନ୍ ବରଗଛ୍ଟି ଗାଁ ମରସେଁ। ସେ ବରଗଛ୍କେ କେନ୍ଦ୍ର କରିକରି ଗୁଟେ କବିତା ଲେଖଲି। ମୁଇଁ କବିତା କାଣା ନାଇଁ ଜାନିଥେଁ। ଅଭିମନ୍ୟୁ ସାହିତ୍ୟ ସଂସଦଟେ ଗଲେ, ଆମର୍ ଗାଁ ପିଲା ଯୁଡ଼େ GM କଲେଜରେ ପଢ଼ୁଥିଲେ ବରଗଡ଼ନୁ, ଇ ସମ୍ବଲପୁରନୁ। ସମ୍ବଲପୁରରୁ ସେମାନେ ପ୍ରତି ମାସର ଶେଷ ରବିବାର ଦିନ ସେମାନେ କବିତା ଆସରଟେ କରନ୍। ପଏସା ପୁସି ଚାନ୍ଦା କରନ୍, ଟିଫିନ୍ ଟୁଫୁନା ମଗେଇ କରି ସେମାନେ ଆନନ୍, ତାର୍ ମଜା ମଜଲିସ୍ କରନ୍ ଆର୍ କବିତା ଆସରଟେ କରନ୍ ଆର୍ କାଥିରେ ଛାପି ଦିଅନ୍ ସେ କବିତା ମାନକୁ। ତ ସେ ମଜାଟା ସେମାନେ ଜାନିଛନ୍। ତ ଗାଁକେ ଆଇଲେ ସେ ଦୁହି ପିଲା ଆର୍ ଆମର୍ ଅଞ୍ଚଳରେ ଏନ୍ତା କାମଟେ କର୍ମା ବୋଲିକରି ସେମାନେ କାଣା କଲେ, ଅଞ୍ଚଳ ଯାକର୍ ନୁରଲେ। କିଏ କଥାନି କହୁଛେ, କିଏ ଢଗ ଢମାଲି କହୁଛେ, କିଏ କବିତା ଗାଉଛେ, କିଏ ଗୀତ୍ ଗାଉଛେ, ଏନ୍ତା ସମସ୍ତଙ୍କୁ ସଙ୍କିଲେ। ସାଇକେଲ୍ ଥି ଯାଇକରି ଗାଁ ଗାଁ ମାନକୁ, ପାସର ପାସର ଗାଁ ମାନକୁ ଯାଇକରି ସଙ୍କିଲେ। ସବକୁ ଜମା କଲେ। ହେନ୍ତା ରବିବାର ଦିନେ, ପ୍ରତି ମାସର ଶେଷ ରବିବାର ଦିନେ ସେମାନେ ଜମା କରନ୍ ଆର୍ ଟିଫିନ୍ ଟୁଫୁନା, ଚାହା ଚାହା ମଗେଇ କରି। ମୁଇଁ ସେତେବେଲକେ ଗୀତ୍ ଗାଉଥିଲି, ହେନ୍ତା ଲୋକ୍ ଗୀତ୍ ମାନେ, ଡାଲଖାଇ, ରସରକେଲି, ମାଇଲା ଜଳ, ଇ ଧୁନକେଲ୍ ଗୀତ୍, ଆର୍ ଅନେକ କୃଷ୍ଣଗୁରୁ ଭଜନ ଗୀତ୍, ଡଁଡ଼ ଗୀତ୍ ଏନ୍ତା ଗାଉଥିଲି, ଲେଖୁଥିଲି ବି। ତ ମତେ ଡାକଲେ, ମୁଇଁ ଗୀତ୍ ଗୁଟେ ଗାଇଲି। ଗୀତ୍ ଗୁଟେ ଗାଇଲି, ସେ ଗୀତ୍ର ନାଁ ହେଲା କାଠଗୋଡ଼। ସେ ଗୀତ୍କେ ଗାଇଲି ଯେନ୍ତା କି ସମସ୍ତେ ପସନ୍ଦ କଲେ ସେ ଗୀତ୍କେ, ଆର୍ କହିଲେ, "ଏଡ଼େ ସୁନ୍ଦର ଗୀତ୍ ହଉଛେ, ତୋ ଦ୍ୱାରା କବିତା ନାଇଁ ଲେଖ୍ତୁ କେଁ?" କବିତା କାଣା ଯେ ମୁଇଁ ନାଇଁ ଜାନେ, କାହାକେ କବିତା କହେସନ୍। କାଏଁ ବୋଇଲେ ପାଠ୍ ନାଇଁ ପଢ଼ି ମୁଇଁ, 3 କ୍ଲାସ୍ ପାଠ୍ ପଢ଼ୁଥିଲି, ଅଢ଼େଇ କ୍ଲାସ୍ ହେ, ଅଧାନୁ ଛାଡ଼ି ନେଇଛେଁ 3 କ୍ଲାସ୍ନୁ। ଆର୍ କବିତା ଖୋଜି ବସିଲି। ସେତେବେଲକେ ହାଇସ୍କୁଲ କୋର୍ସରେ ଚଲୁଥିଲା ଗୁଟେ କବିତା ପ୍ରବେଶ ବୋଲିକିରି ବହିଟେ, ଯେ ସାରଳା ଦାସ ଠାନୁ ଆରମ୍ଭ କରିକରି ସବୁ କବିମାନଙ୍କର ଗୁଟେ ଗୁଟେ କବିତା ଗୁନ୍ଥା ହେଇଛେ ସେଥିରେ। ସାରଳା ଦାସ, ଜଗନ୍ନାଥ ଦାସ, ପଞ୍ଚସଖାମାନଙ୍କର ସମସ୍ତଙ୍କରଟା, ରମାକାନ୍ତ ରଥ, ସୀତାକାନ୍ତ ମହାପାତ୍ର ତକ୍ ସମସ୍ତଙ୍କରଟା ଅଛେ ଗୁଟେ ଗୁଟେ। ମୁଇଁ ସେ କବିତା ମାନେ ପଢ଼ଲି। ସେଥି ବିନୋଦ ଚନ୍ଦ୍ର ନାୟକଙ୍କର ଗୁଟେ କବିତା ଥିଲା, ଗ୍ରାମପଥି। ସମସ୍ତେ ପଢ଼ିଛନ୍ ସେଟା। ଦୂର ତାଳବନ ଆକାଶେ ଶୁଣାଏ, ମାଟିର କବିତା କି ସେ, ଏ ଗ୍ରାମର ପଥ ତହିଁ ଦିଗନ୍ତ ମିଶେ। ଗାଁର ଭର୍ସାକେ ଦେଖିକରି କବି ଜୀବନର ଗାଥା ସବୁ ଗାଇ ଯାଇଛନ୍। ଜୀବନର ଗାଥାକେ ଗାଇ ଯାଇଛନ୍। ଏ ପଥେ ଗ୍ରାମର ତରୁଣ ବିଦେଶ ଯାଏ, ଲେଉଟା ପଥକୁ ନୂତନା ଘରଣୀ ଆକୁଳେ ଅନାଇ ଥାଏ। ଏଇ ପଥେ ଫେରେ ଗ୍ରାମବଧୂ ସାରି ସକାଳ ସ୍ନାନ ଏକା, ଧୂଳିରେ ଆଙ୍କି ସଜଳ ଚରଣ ରେଖା। ନଣନ୍ଦ ତାହାର ଅଧିକ ଚତୁରୀ, ଗାଳରେ ହଳଦୀ ମାଖେ, ହଲିଲା ପାଣିରେ ମୁହଁର ଛାଇକି ଦେଖେ। ଏଇ ପଥେ ଯାଏ ଶାଶୁଘର ଗାଁ ଝିଅ, ମାର ପଣତେ ରଚଇ ବନ୍ୟା ଅମାନିଆ ଆଖି ଲୁହ। ଏନ୍ତା ଜୀବନର ଗାଥା ସବୁକେ ଶେଷ କରିଦେଇଛନ୍, ଶେଷକେ ମୁର୍ଦାର ଫିର୍ସି। ଆସିବା ଜନର ସାକ୍ଷୀ ଏ ପଥ, ଫେରିବା ଜନର ବନ୍ଧୁ। ମାନେ ଇ ବାଟେ ଇ ଧର୍ସାଥି ମୁର୍ଦାର ବି ଯାଏସି ଶେଷକେ, ତାର୍ ଜୀବନର ଖେଲ୍ ସାରିକରି। ଇ କବିତାଟା ମୋର୍ ପେଟ୍ ଭିତରେ ହଦମଦେଇ ଆନଲା। ହଦମଦେଇ ଆନଲା ଯେତେବେଲେ କାଣା କବିତା ଜାନଲି, ଆଉ ମୁଇଁ ଗୁଟେ ଗୁଡ଼ାଟେ କରିକରି, ଇ ଚନା, ମୁଗଫଲି, ସାଇ, ସୀସା, କଲମ, ରବର, ସିଲେଟ୍, ପେନସିଲ୍, ଖଡ଼ି ଏନ୍ତା ବିକୁଥିଲି ସେନ। ସ୍କୁଲ ପିଲାମାନଙ୍କର ଜିନିଷ୍ ମାନେ, ଚକୋଲେଟ୍, ବିସ୍କୁଟ୍ ସବୁ ବିକୁଥିଲି। ସେଠାନେ ଦେଖିଲି ସାମନା ଗାଁ ବୁର୍ସା ଏ, ଗାଁ ବୁର୍ସା ଗୁଟେ କେଡ଼େ ନି କେଡ଼େ ବରଗଛ ଅଛେ। ଏବେ କାଟି ଦେଲେନ, ତାର୍ ଡାହି ମାନକୁ ନଅଟା ଡାହି କାଟି ଦେଲେନ, ତିନିଟା ଡାହି ଅଛେ। ଘର୍ ଦୁଆର ବନିଗଲାନ ସେନ, କିଛି ଘର୍ ଦୁଆର ନାଇଁ ଥାଇ, ଗାଁ ବୁର୍ସା ଥିଲା। ସେ ଟାଇମ୍କେ ସେନର୍ ଘଟଣା ମାନକୁ ମୁଇଁ ଦେଖିଲି, ଆର୍ ସେ ଘଟଣାକେ ନେଇକରି ଲେଖ୍ଲି ଯେ ବିନୋଦ ନାୟକଙ୍କର କବିତାକେ ସୋର୍ କରେ ଆର୍ ସେ ବରଗଛକେ ଦେଖେ। ବିନୋଦ ନାୟକଙ୍କର କବିତାକେ ଦେଖେ ଆଉ ବରଗଛକେ ଦେଖେ। ଏନ୍ତା କରିକି ସେ କବିତାଟା ଲେଖ୍ଲି। ପହେଲା କବିତା ହେଲା ଢୋଢ଼ୋ ବରଗଛ। ସେ କବିତାକେ ପଠେଇଦେଲେ ସମ୍ବଲପୁରକେ ସେ ଦୁହି ପିଲା। ପଠେଇଦେଲେ, ଆର୍ଟ ଆଣ୍ଡ ଆର୍ଟିଷ୍ଟରେ ସେ ପତ୍ରିକା ବାହାରଲା, ଇଂରାଜୀ ପତ୍ରିକାଟାକେ ବାହାରଲା, ଢୋଢ଼ୋ ବରଗଛ, ସମ୍ବଲପୁରୀ କବିତା, କୋଶଲି କବିତା। ଯେ ପିଢ଼ି ପିଢ଼ି କରି କେତେ ପିଢ଼ି ଗଲାନ ମୁଡ଼୍ ଟେକି ଅଛେ ଠିଆ, ଗାଁ ମୁଡ଼ୁସାର ଢୋଢ଼ୋ ବରଗଛ ଧରସାର ଡେବରିଆ। ଝୁପଡ଼ୁ ଝାପଡ଼ୁ ଢାଗୁଡ଼ୁ ଗୁଡ଼ୁ ଖଲାରେ ତେ ଉଷାର, ତାର୍ ଡାହି ପଖରାର ତଲକେ ପାହାର, ଡୋର୍ ଦଁରା ମେତାର। ଅଜା, ପନ୍ ଅଜା, ଟିପନ ଅଜା ଯେ ଚିହ୍ନାର ଜନାର ଜନେ, ଚଢ଼ୁଥିଲେ ଗଛେ, ଝୁଲୁଥିଲେ ଦୁଲି, ତାକର୍ ଗଜା ବୟସିଆ ଦିନେ। ମଏନା ହରଲ ଚରେ ଦଲ ଦଲ ପାଚିଗଲେ ବରଫଲ୍, ସକାଲୁ ସଞ୍ଜକେ ବସିଯାଏ ହାଟ, ଗଗା ଚବା କଲ କଲ। ବୈଶାଖ ମସିଆ ଦୁଇ ପହରିଆ ବାଟ ଚଲା ଚଟଚଟେ, ବାଟ ଚାଲିକରି ଯାଉଥିଲେ ଲୋକେ, ଗାଡ଼ି ମଟର କିଛି ନାଇଁ ଥାଇ। ବୈଶାଖ ମସିଆ ଦୁଇ ପହରିଆ ବାଟ ଚଲା ଚଟଚଟେ, ଇ ଗଛ ତଲେ ଘାଏ ଥାକି ଫୁଟି, ଫେର୍ ଚାଲି ଯାଏସନ୍ ବାଟେ। ଗାଁକେ ବରପିଲା ଆସେ କନିଆ ନେବାକେ, ଇଠାନୁ ତ ବଜା ମୁଲ। ଝି ଖଟି ଗଲେ ଇ ବର ତଲେ ବିହା ଟୁଟେ ବିଲକୁଲ। ବରାତି ଆଉଥିଲେ ସେତେଲେ ବଲଦ ଗାଡ଼ି ଥି। ଘୁଲଘୁଲା ବାନ୍ଧିକରି, ଝଲାଝୁଲ ବାନ୍ଧିକରି, ଘଲର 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 ଆଉଥିଲେ ବରତିଆ ପାର୍ଟି। ଆଉ ଇ ବରଗଛ ତଲେ ଆରମ୍ଭ ହେସି, ହେନ ବରପିଲାକେ ମକୁଟ ବାନ୍ଧସନ୍, ଆର୍ ବରାତି ଆନସନ୍ ଗାଁ ଭିତରକେ। ସେତେବେଲକେ ଆମର୍ ଏନ୍ତା ସଂସ୍କୃତି ଥିଲା, ଗଁଡ଼ା ବଜା ହଉଛେ, ଗଁଡ଼ା ବଜା ସାଙ୍ଗେ ଆମର୍ ଜୀବନର ସମ୍ପର୍କ ଅଛେ, ଜନ୍ମୁ ମରବାର୍ ତକ୍। ଜନ୍ମୁ ମରବାର୍ ତକ୍। ଆମେ ଦେଖମା ବଏଲେ ଜନ୍ମୁ ମରବାର୍ ତକ୍ ଗଁଡ଼ା ବଜା ବାଜୁଥିଲା। ଯେନ୍ଠାନେ କି ଦେଖୁନ୍, ଗୁଟେ ମାଲେଶ୍ରୀ ଅଛେ, ଆପଣମାନେ ସଭେ ଜାନିଛନ୍ ମାଲେଶ୍ରୀ। ମାଲେଶ୍ରୀରେ ଗିଡ଼ି ଜାଗିନ୍ କି ଜାଗିନ୍ କି ଜାଗିନ୍ କି ଗିଡ଼ି ଜାଗିନ୍ କି ତାକି ତିକି ତାକି ତିକି ଗିଡ଼ି ଜାଗିନ୍ କି ଜାଗିନ୍ କି ଜାଗିନ୍ ଗିଡ଼ି ଜାଗିନ୍ କି ତାକି ତିକି। ଏଥିରେ ଫକୀର ପଟ୍ଟନାୟକ ଗାଇଛନ୍। ଆରତ ତାରିଣୀ ଗୋ ଅଷ୍ଟ ଉଦୟା, ଆରତେ ଯେ ଚିନ୍ତେ ତାକୁ ତୋ ଦୟା ଗୋ ମା। ଗିଡ଼ି ଜାଗିନ୍ କି ଜାଗିନ୍ କି ଜାଗିନ୍ କି ଗିଡ଼ି ଜାଗିନ୍ କି ତାକି ତିକି ତାକି ତିକି। ଇଟା ହଉଛେ ମାଲେଶ୍ରୀ। ଆମେ ଜନମ୍ ହଉଁ ସେ ଆମର୍ ମା ଆମର୍ କାନେ ମାଲେଶ୍ରୀ ପକଉଛେ। ଆମେ ସୋର୍ ନି କରବାର୍। ଲେକିନ୍ ଆମର୍ ମା କାନେ ଆମର୍ ମା ମାଲେଶ୍ରୀ ପକଉଛେ। ଯେତେବେଲେ ଛୁଆ ସୁଆବା, ସେତେବେଲେ ମା ଗାଏବା, କାଉ କାଉ ମୋର୍ ନିଦ ଯାଉ ରେ, କାଉ କାଉ ମୋର୍ ନିଦ ଯାଉ। ଯେହୁଁ ଡାଲେ କୋଇଲି ବସେ ରେ, ଯେହୁଁ ଡାଲେ ରାବଣ ବସେ, ସେ ଡାଲ ନ ହସେ ରେ ବୋଲା ମୋର୍ ସେ। ଗିଡ଼ି ଜାଗିନ୍ କି ଜାଗିନ୍ କି ଜାଗିନ୍ କି ଗିଡ଼ି ଜାଗିନ୍ କି ତାକି ତିକି ତାକି ତିକି ଗିଡ଼ି ଜାଗିନ୍। ପହେଲା ମାଲେଶ୍ରୀ ଆମର୍ ମା ଆମର୍ କାନେ ପକଉଛେ। ଯେନ୍ ମାଲେଶ୍ରୀକେ ଆମର୍ ରକ୍ତେ ବସେ, ହାଡ଼େ ନାଡ଼ି ନଡ଼କା ଶିରା ପ୍ରଶିରା ସବୁଥିରେ ମାଲେଶ୍ରୀ ରଚି ଯାଉଛେ। ବୁଝଲେ କି? ତ ଟୁକେଲ୍ ଯେତେବେଲେ ଖଟି ଯାଉଥିଲା, ଇ ଗଁଡ଼ା ବାଜା ବାଜୁଥିଲା। ବରପିଲା ହେଲେ ଘର୍ ଭିତରକେ ତ ଗଁଡ଼ା ବଜା ବଜାତେ ଯାଉଥିଲେ। ଟୁକେଲ୍ ଯେତେବେଲେ ଖଟି ଆଉଥିଲା, ଏନ୍ତା ନି ଥାଏ, ଆଜକାଲ୍ ମଟର୍ ଜମାନାରେ ବୋଲୁଛନ୍, ହଁ, ହେତ୍କି ଦୂର୍କେ ନନି କେତେ କାନ୍ତେଲ୍ ଯିବା, ଗାଁ ମୁଡ଼ସାତ୍ କାନ୍ତେଲ୍ ଯାଉଥିଲା କେନ୍ ଟୁକେଲ୍, ହେତ୍କି ଦୂର୍ ତ କେତେ କାନ୍ତେଲ୍ ଯିବା, ବାଟ୍ ମୁହଁକେ ମଟର୍ ଲଗେଇ ନେଲେ ନାଇଁ ହେତା? ବାଟ୍ ମୁହଁକେ ମଟର୍ ଲଗେଇ ନଉଛନ୍। ସେ ଉପର୍ ପରାନ ତାର୍ ମିତମାଟା କିଛି ଟୁକେଲ୍ ଗୁଟେ ପଲେଇ ଯିବା ଗା, ଗାଁ ଛାଡ଼ିକରି, ଇ ସମ୍ବଲପୁରର ଟୁକେଲ୍ ଟିଟଲାଗଡ଼କେ ପଲେଇ ଯିବା। ସଭେ ତାହାକେ ଗାଁ ଯାକର୍ ଦେଖବେ, ତାର୍ ଲାଗେ ଲେସର ସାଙ୍ଗ ସସା ସଭେ ଦେଖବେ, ସମକୁ ସେ ଦେଖବା, ଆର୍ ମେଲାଣି ନେଇକରି ଇ ଗାଁନୁ ସେ ଗାଁକେ, ପର୍ ଗାଁକେ ପଲେଇ ଯିବା। ତାର୍ ଗୁତର୍ ବି ବଦଲି ଯିବା। ଆଏଜ୍ ପିପଲ ପତର୍ ଗୁତର୍ ଅଛେ ବେଲେ ବଏଠା ଗୁତର୍ ହେଇଯିବା। ବେଲେ ସମସ୍ତଙ୍କୁ ସେ ଦେଖବା, ଆରୁ ସେ ଗାଁନୁ ମେଲାଣି ନେଇକରି ଗାଁ ମାଟି ଛାଡ଼ିକରି ପଲାବା ସେଠୁ ବେଲେ। ତ ସେତେବେଲକେ ଗାଁ ମୁଡ଼ସା ତ ଟୁକେଲ୍ ତାର୍ ସାଙ୍ଗମାନେ ଆନି ଛାଡ଼ୁଥିଲେ, ଆରୁ ତାର୍ ସାଙ୍ଗ ଖୁଚୁରା ପଏସା ଛିନୁଥିଲେ, ଆର୍ ବଲଦ୍ ଗାଡ଼ି ଥି ବସେଇ ଦଉଥିଲେ, ଗୁର୍ ପାଏନ୍ ଟିକେ ପିଏଇ ଦଉଥିଲେ। ସୋଚ୍ ପାଏନ୍ ଭାଲି ଢୁକବା କି ନି ଢୁକବା ବୋଲିକରି, ଟଟି ପୁରା ଶୁଖି ଯାଉଥିବା ବୋଲିକରି ଗୁର୍ ପାଏନ୍ ଟିକେ ଗୁଲି କରି ନଉଥିଲେ ଆର୍ ପିଏଇ ନଉଥିଲେ। ତ ସେତେବେଲକେ ଗଁଡ଼ା ବଜା ବାଜୁଥିଲା, ଝି ବହରା ପାର୍, ଯା ଯା ଗିଣି ଦାତା ଗିଣି, ଯା ଯା ଗିଣି ଦାତା, ଯା ଯା ଗିଣି ଦାତା ଗିଣି, ଯା ଯା ଗିଣି ଦାତା, ଯା ଯା ଗିଣି ଦାତା ଗିଣି, ଯା ଯା ଗିଣି ଦାତା। ଇଟା ବାଜୁଥିଲା ଝି ବହରା ପାର୍। ଟୁକେଲ୍ ସେତେବେଲେ ଆଜକାଲ୍ ଯେନ୍ତା ଏଁ, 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 ଏଁ କାନ୍ଦୁଛନ୍, ହେନ୍ତା ନି କାନ୍ଦନ୍। ଭୁଆସେନ୍ କାନ୍ଦି ଶିଖୁଥିଲେ ଆଗରୁ, ହଟି ଯିବାର ଆଗରୁ। ଦା କଟା କଟା ପନଖି କଟା ମାଗୋ, ଶାଶୁ ଘରର୍ କଥା ହୁରୁଦ ଫଟା ମାଗୋ, ତୋର ଗେହ୍ଲାଇ ଝିଅର ଗେଲ ଭାଙ୍ଗିଲା ମାଗୋ, ମତେ କରିଥିଲୁ ଆଖିର୍ ପୁତୁଲା ମାଗୋ, ଏତେ କଥା ମନେ ଥିଲା ତ ହେଲେ ମାଗୋ, ମୋର୍ ଟଣ୍ଟି ମାଡ଼ିଥିତୁ ଅତିରି ସାଲେ ମାଗୋ, ଚଟୁ ଫିକି ନେଲି ମଚା ତଲକୁ ବୁଆ ଗୋ, ମତେ ଫିକି ନେଲୁ ପର ଘରକୁ ବୁଆ ଗୋ, ଉଲେ ଦୁଲେ ମତେ ବଢ଼ାଲୁ କୁଲେ ବୁଆ ଗୋ, ବୁଝ ହେଲି ତୋତେ ଏତିକି ବେଲେ ବୁଆ ଗୋ, ଭାଇ ହେଇଥିଲେ ଖାଏତି ଭାଗ ଦଦା ଗୋ, ଏଥିର୍ କାଜେ ରଖିଥିଲୁ କେଁ ରାଗ ଦଦା ଗୋ, ଗାଁ ମାଁ ଛାଡ଼ି ଯିମି ବାହାରି ଦଦା ଗୋ, ଖଣ୍ଡେ କପଟେ ମତେ ଦେବୁ ତିହାରି ଦଦା ଗୋ, ତୋର୍ ପିଠିର ବହେନ ଗଣ୍ଠିରି ସୁନା ଦଦା ଗୋ, ଅର୍ଦଲି କେଭେ ମୋର୍ ନାଇଁ କରୁ ଉନା। ଯା ଯା ଗିଣି ଦାତା ଗିଣି, ଯା ଯା ଗିଣି ଦାତା, ଯା ଯା ଗିଣି ଦାତା ଗିଣି, ଯା ଯା ଗିଣି ଦାତା। କେନ୍ତା ସଂସ୍କୃତି ଥିଲା ଦେଖୁନ୍। ତ ଗାଁକେ ବରପିଲା ଆସେ କନିଆ ନେବାକେ, ଇଠାନୁ ତ ବଜା ମୂଲ୍। ଝି ହଟି ଗଲେ ଇ ବର୍ ତଲେ ବିହା ତୁଟେ ବିଲକୁଲ। ଗାଁର ମରା ମୁହିଆନି ଛନେ ଉହ୍ଲାସନ୍ ଲେପି ହଲ୍ଦି ଅଏଲା, ମାହେଜି ଟୁକେଲେ ଘର୍ ଲେହେଟିସନ୍ ଇନ ଛାଡ଼ି ଖନ୍ଦା କୁଲା। ଗାଁନୁ ମୁର୍ଦାର୍ ଯେତେବେଲେ ବାହାରସି, ମାହେଜି ଟୁକେଲେ କାନ୍ତେ ଲାଏସନ୍, ମୁର୍ଦାର୍ ପଛେ ପଛେ, ମୁର୍ଦାର୍କେ ବୋହିଥିସନ୍ ଚାର୍ ଜନ୍, ଇ ବରଗଛ୍ ତଲେ ଘାଏ ଉହ୍ଲାସନ୍, ଆର୍ ତାର୍ ମୁହେଁ ହଲ୍ଦି ଅଏଲା ଲେପି ନେସନ୍, ଖନ୍ଦା କୁଲାକେ ଥୁଇ ନେସନ୍, ମାହେଜି ଟୁକେଲେ ଘରକେ ଲେହେଟିସନ୍, ମୁର୍ଦାର୍ ଯାଏସି ମଶାନ୍ ପଦାକେ, ବରଗଛ୍ ତଲେ ସେ ଖନ୍ଦା କୁଲାଟା ଥୁଆ ହେଇଥିସି। ଗାଁର ମରା ମୁହିଆନି ଛନେ ଉହ୍ଲାସନ୍ ଲେପି ହଲ୍ଦି ଅଏଲା, ମାହେଜି ଟୁକେଲେ ଘର୍ ଲେହେଟିସନ୍ ଇନ ଛାଡ଼ି ଖନ୍ଦା କୁଲା। ରାଏତ୍ ବିକାଲେ ସନ୍ ସନ୍ ଚୋର୍ ଗାଁ ଖୁଇଲ୍ ହେଲେ ଛିନା, ଇ ଗଛ୍ ତଲେ ହେସି ଭାଗବଣ୍ଟା ଟଙ୍କା ସୁନା ଖୁରି ଗିନା। ରସିଆ ଟାକ୍ସି ରସିଏନ୍‌କେ ତ ମାଛି ଅନ୍ଧରିଆ ବେଲେ ଉଧଲିଆ ଯିବେ ସତ୍ କରସନ୍ ଇ ବରଗଛ୍ ତଲେ। ଦେଖୁଛେ, ଜାନୁଛେ, ଶୁନୁଛେ, ଗୁନୁଛେ, ନାଇଁ ଫୁଟେ ତାର୍ କାବୁ। ବୁପ୍ରା ଟୁଣ୍ ନାଇଁନ। ଟୁଣ୍ ଥିଲେ ଭେଲ୍ କାଁ କାଣା କହେତା, ହେଲେ ତାର୍ ଟୁଣ୍ ନାଇଁନ। ହେଲେ ଦେଖୁଛେ, ଜାନୁଛେ, ଶୁନୁଛେ, ଗୁନୁଛେ, ନାଇଁ ଫୁଟେ ତାର୍ କାବୁ। କିଛି କହେ ନାଇଁ, ଗାଁର୍ କୁନ୍ଦା ସାକ୍ଷୀ ହେଇ ସେ ଟେକି ଅଛେ ବାହାଁ ବଖୁ, ସେ ଟେକି ଅଛେ ବାହାଁ ବଖୁ।